ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ଆପଣମାନେ ଥମ୍ବନେଲ୍ ଦେଖିକି ନିହାତି ଜାନି ଯାଇଥିବେ। क्या? ମଣ୍ଟୁ ଛୁରିଆ ବେଲେ ତ ଆପଣମାନେ ସମସ୍ତେ ଜାନିଛନ୍, ଦାଦାର ଗୀତ ମାନେ ଶୁନିକରି ଦିଲ୍ ଖୁସ୍ ହେଇଯାଏସି। ମଣ୍ଟୁ ଦାଦାର ଆଜି ମ୍ୟାରେଜ୍, ବହୁତ କଳାକାର ମାନେ ଆସିଛନ୍। ଅସୀମା ପଣ୍ଡା, ରୁକୁ ସୁନା, ଉମାକାନ୍ତ ବାରିକ, ଟିଙ୍କୁ ଟିଙ୍ଗାଲୁ, ଯୋଗେଶ ଜୋଜୋ, ଏନ୍ତା ବହୁତ କଳାକାର ମାନେ ଆସିଛନ୍ ଭାଇ। ମଣ୍ଟୁ ଛୁରିଆ ଦାଦା ବରାତିନ ଯୋଗେଶ ଦାଦା ମାନେ ଧୁମ୍ ନାଚୁଛନ୍, ଦେଖନ୍। ଦେଖଲେ ଆଜ୍ଞା, ଯୋଗେଶ ଦାଦା ଯେନ୍ ହିସାବରେ ନାଚୁଛନ୍ ଯେ ମତେ ମନ୍ ଲାଗୁଛେ ନାଚି ଯିବାର୍ ଲାଗି। ସେଟା ଛାଡ଼ନ୍ ଆଜ୍ଞା ମାନେ, ଅସୀମା ପଣ୍ଡା ଦିଦି ଡ୍ୟାନ୍ସ କରୁଛନ୍, ହଏ ଗୋ, ହଏ ଗୋ, ଟିକେ ଶୁନ, ଦେଖନ୍। ଦେଖଲେ ଆଜ୍ଞା, ଅସୀମା ପଣ୍ଡା ଦିଦି ହସି ହସି ଡ୍ୟାନ୍ସ କରୁଛନ୍। ବାହାର କର। ବହୁତ କଳାକାର ମାନେ ଆସିକରି ଡ୍ୟାନ୍ସ ନାଚା ଡେଗା କରୁଛନ୍ ଭାଇ। ଆରେ ବାବା! ଆଜ୍ଞା ମାନେ, ମଣ୍ଟୁ ଛୁରିଆ ଯେତେବେଲେ ତାଙ୍କର୍ ଶ୍ୱଶୁର ଘରନୁ ତାଙ୍କର୍ ସ୍ତ୍ରୀକେ ଆନସନ୍ ତାଙ୍କର୍ ଘରକେ, ତ ତାଙ୍କର୍ ସ୍ତ୍ରୀ କେନ୍ ହିସାବରେ କାନ୍ଦୁଛନ୍ ଯେ ଟିକେ ଦେଖନ୍। ଆସିବ ଲୋ ରଜ ପୁଣି ରାଖୀ ପୁନେଇ ତତେ ଝୁରି କାନ୍ଦି। ଦେଖଲେ ଆଜ୍ଞା, ଯେନ୍ ହିସାବରେ କାନ୍ଦୁଛନ୍ ଯେ ମଣ୍ଟୁ ଛୁରିଆ ଦାଦା ବି କାନ୍ଦି ପକଉଛନ୍। କାନ୍ଦବେ ନ ଭାଇ, ଜଣେର ଯଦି କାନ୍ଦୁଛେ ତୁମର ପାଖେ ବେଲେ ତୁମକୁ ନିହାତି କନ୍ଦା ଲାଗ୍ବା ଏଖା। ଆର୍ ଗୁଟେ ଜିନିଷ୍ ଆଜ୍ଞା ମାନେ, ଗୁଟେ ଝିଅ ଗୁଟେ ବାପ୍ ଘରେ ଛୋଟ୍ନୁ ବଡ଼୍ ହେଇଥିବା, ଗୁଟେ ଘରକେ ଯିବା ବେଲେ ତ ନିହାତି କାନ୍ଦବା ନ ଭାଇ। ସେ ଘରେ ସବୁଦିନ ରହେବା ନା, ବେଲେ କେନ୍ତା ଲାଗ୍ବା? ଗୁଟେ 20 ବର୍ଷ ତ ଗୁଟେ ଘରେ ଥିବ ଆର୍ ଅଲଗା ଗାଁକେ ଯିବ। ତୁମେ ଗୁଟେ ଜିନିଷ୍ ଭାବ ଯେ ଘରେ ଥିବ ଆରୁ କିନି ବାହାରକେ ଯିବ, ତୁମର ଫିଲ୍‌ଟା ଗୁଟେ କେନ୍ତା ହେସି, ହେନ୍ତା ଜିନିଷଟା ଏଇଟା। ଆଜ୍ଞା ମାନେ, ମଣ୍ଟୁ ଛୁରିଆ ମ୍ୟାରେଜ୍ କଲେ ଯେ କେତେ ଟଙ୍କା ଖର୍ଚ୍ଚା କରିଥିବେ, ଆପଣମାନେ ଜାନିଛନ୍? ଆପଣମାନେ ନି ଜାନିଥିବେ, କିନ୍ତୁ ମୁଇଁ ଜାନିଛେଁ ଭାଇ। 1 କୋଟି ଟଙ୍କା ଖର୍ଚ୍ଚା କରିଛନ୍। ଆପଣମାନେ ବିଶ୍ୱାସ ନି କରନ୍। କାଁ ଯେ କରବେ ଭାଇ, 1 କୋଟି ଇନ ଅଛେ କାଁ ବଲବେ? ମଣ୍ଟୁ ଛୁରିଆର 1 କୋଟି ଗୁଟେ ଚୁଟକି ନ ହେସି ଭାଇ। ଆପଣମାନେ ଜାନିଥିବେ, ତାଙ୍କର୍ ଗୁଟେ ଗୁଟେ ଗୀତ କିନି 200, 250 ମିଲିୟନ ଭ୍ୟୁ ଯାଉଛେ ବୋଲେ କେତେ ଟଙ୍କା କମଉଥିବେ ଯେ ଆପଣମାନେ ତ ଜାନି ପାରୁଥିବେ। ଆର୍ 1 କୋଟି ତ ତାଙ୍କର୍ ଗୁଟେ ଭିଡ଼ିଓରେ ଆଏସି ଭାଇ। क्या? ଆର୍ ଗୁଟେ ଜିନିଷ୍ ଆଜ୍ଞା ମାନେ, ପଶ୍ଚିମ ଓଡ଼ିଶାରେ ଯେତେ ବି ଗୀତ୍ ଗାଉଛନ୍ ସିଙ୍ଗର ମାନେ, କାର୍‌ଟା ବି ଏତେ ଭ୍ୟୁ ନି ଯିବା। ମଣ୍ଟୁ ଛୁରିଆଟା ହାଇଏଷ୍ଟ ଯାଇଛେ। ଆପଣମାନେ ଚେକ୍ କରିଦେବେ ୟୁଟ୍ୟୁବରେ ଭାଇ। ଓଡ଼ିଶା କାଣା, ଓଡ଼ିଶା ବାହାର ମାନକେ ମଣ୍ଟୁ ଛୁରିଆ ନାଁ ଧରବେ ଆଜ୍ଞା, ସମସ୍ତେ ଜାନିଛନ୍। ନିହେଲେ 200-300 ମିଲିୟନ ଯାଏତା କାଏଁ? ପୂର୍ବ ଓଡ଼ିଶାରେ ବି ଆଲବମ୍ ଗୀତ ମାନେ ହେତେ ଭ୍ୟୁ ନି ଯିବା ଭାଇ, ମଣ୍ଟୁ ଛୁରିଆଟା ଯେତେ ଯାଇଛେ ଯେ। ଆଜ୍ଞା ମାନେ, ମଣ୍ଟୁ ଛୁରିଆ ମ୍ୟାରେଜ୍‌ରେ ପୂର୍ବ ଓଡ଼ିଶା ଭାଇମାନେ ବହୁତ ଆସିଛନ୍, ଧୁରିଆ ଧୁରିଆ ଲୋକମାନେ ଆସିଛନ୍। ଲୋକ ସଂଖ୍ୟା ଦେଖ ବୋଲେ ତ ଗନି ନି ପାର ଭାଇ। 1 କୋଟି କାଣା 2 କୋଟି ବି ଖର୍ଚ୍ଚା ହେବା ଭାଇ। ତାଙ୍କର୍ ଆଇଟମ୍ ମାନେ ଦେଖିକରି ଆପଣମାନେ କେବେ ଦେଖି ବି ନି ଥିବେ ଭାଇ। 30ଟା କି 40ଟା ଆଇଟମ୍ ମାନେ ବନେଇଛନ୍। କାଣା ଖାଇବେ ଭାଇ, ଟିକେ ଛାଡ଼ଲେ ତମର୍ ମନ ମୁଗ୍ଧ ହେଇଯିବା। ମଣ୍ଟୁ ଛୁରିଆ ଏନ୍ତା ମ୍ୟାରେଜ୍ ଆମର୍ ପଶ୍ଚିମ ଓଡ଼ିଶାରେ କିଏ ନି କରିଥିବେ ଭାଇ। ମୁଇଁ ତ ଫାର୍ଷ୍ଟ ଟାଇମ୍ ଇଟା ଦେଖୁଛେଁ। ବହୁତ ବଢ଼ିଆ କରିଛନ୍ ଭାଇ, ବହୁତ ଜିନିଷ୍ ମାନେ ଆସିଛେ, ତୁମେ ଯେନ୍ଟା ଖ। ତ ଆଜ୍ଞା ମାନେ, ଆଜି ଇନଷ୍ଟାଗ୍ରାମରେ ଭିଡ଼ିଓରେ ଦେଖୁଥିନି, ଜଣେ ଭାଇ ମଣ୍ଟୁ ଛୁରିଆ ଦାଦାକେ ବଦନାମ କଲା ଏନ୍ତା କହୁଛେ। ମଣ୍ଟୁ ଛୁରିଆ ଯାହାକେ ବିହା ହଉଛନ୍ ସେ ତାକେ ବାଘନିଛେ, ବୁଢ଼ୀ ଏନ୍ତା ଦିଶୁଛେ, ତୁମେ ଟୁକେଲଟା ନି ପାଇଲ କେଁ, ବୟସ ହେଲାନ ଆନୁଛ, ଏନ୍ତା ବୋଲିକରି କହୁଛେ ଭାଇ। ଆଜ୍ଞା ମାନେ, ଆର୍ ଗୁଟେ କଥା ଆପଣମାନେ ଜାନିଛନ୍ କେଁ, ମଣ୍ଟୁ ଛୁରିଆ ଦାଦା ଲଭ୍ ମ୍ୟାରେଜ୍ କଲେ କି ଆରେଞ୍ଜ ମ୍ୟାରେଜ୍ ଯେ? ଆପଣମାନେ ନି ଜାନିଥିବେ, କିନ୍ତୁ ମୁଇଁ ଜାନିଛେଁ ଭାଇ, ଲଭ୍ ମ୍ୟାରେଜ୍। ମଣ୍ଟୁ ଛୁରିଆ ଦାଦା ଲଭ୍ କରୁଥିଲେ ଆଉ ଏଟା ମ୍ୟାରେଜ୍ କଲେ, ସକ୍ସେସଫୁଲ୍ ହେଇଗଲା ଭାଇ। ଆରେଞ୍ଜ ମ୍ୟାରେଜ୍ ନେଇ ସେ ଭାଇ, ବହୁତ ଦିନୁ ଲଭ୍ ଚାଲୁଥିଲା। ଲୋକମାନେ କହୁଥିବେ ତୁଇ କେନ୍ତା ଜାନୁଛୁ ବୋଲିକରି, ମୁଇଁ ଜାନିଛେଁ ଭାଇ। ମୁଇଁ ଗୁଟେ ଭିଡ଼ିଓ ବନଉଛେଁ ବୋଲେ ସବକର୍ କଥା ନି ଜାନବେ ଭାଇ। ଆର୍ କେତେ ଜଣ ବ୍ୟକ୍ତି ମାନେ ମତେ ଇ ଭିଡ଼ିଓରେ ବି ହୁଡ଼ା କୁଦା କରବେ ଭାଇ, ସେମାନକେ କେତେ ଥର କମି ଭାଇ। ମୋର୍ ଯେତେ ବି ହେଟର ମାନେ ଅଛନ୍, ସେମାନକେ କିନି ଇଟା ଭାଇ ହେଲା। ତ ଆଜ୍ଞା ମାନେ, ଭିଡ଼ିଓଟା ଏତେ ଥିଲା। ଭିଡ଼ିଓରେ ଯଦି ଆପଣଙ୍କୁ ପସନ୍ଦ ଲାଗବା ବୋଲେ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟଟା ନିହାତି କରବେ। ତ ରହୁଛେଁ, ନମସ୍କାର।